ଲୋୟର ସୁକତେଲ ପ୍ରୋଜେକ୍ଟ, ବଲାଙ୍ଗୀର ଜିଲ୍ଲାର ଜୀବନ ରେଖା। ହଁ ଆଜ୍ଞାମାନେ, ଆଜି ଆପଣମାନଙ୍କୁ ଲୋୟର ସୁକତେଲ ପ୍ରୋଜେକ୍ଟ ଡ୍ୟାମ୍ ଦେଖାବାର୍ ଲାଗି ଆରଭି ବ୍ଲଗ୍ ଆସିଛେ ଡ୍ୟାମ୍ ସାଇଟ୍କେ। ଆଉ ଆପଣମାନେ ସମସ୍ତେ ଥୋଡ଼େ ମୋଡ଼େ ନିଶ୍ଚିତ ଭାବେ ଲୋୟର ସୁକତେଲ ପ୍ରୋଜେକ୍ଟ ବାବଦରେ ଜାଣିଥିବେ। ସମସ୍ତେ ଜାଣିଛନ୍ ଯେ ବଲାଙ୍ଗୀର ଜିଲ୍ଲା ଚିର ମରୁଡ଼ି ପ୍ରବଣ ଅଞ୍ଚଳ ବୋଲିକରି। ଆଉ ଇ ଜିଲ୍ଲାରେ ପ୍ରବାହିତ ହେଉଥିବାର ସୁକତେଲ ନଦୀରେ ଆମର୍ ବଲାଙ୍ଗୀର ସହର ଠାନୁ ପ୍ରାୟ 20 କିଲୋମିଟର ଦୁରିଆ ଗଡ଼ଶଙ୍କର ଡୁଙ୍ଗରିପାଲିରେ ବନା ହେଇଛେ ଇ ଲୋୟର ସୁକତେଲ ଡ୍ୟାମ୍। ଆଉ ଇ ଅଞ୍ଚଳର, ଇ ସୁଖା ଅଞ୍ଚଳର ଲୋକମାନଙ୍କର୍ ଲାଗି ଚାଷବାସର ସୁବିଧା କରାବାର୍ ଲାଗି, ଜଳସେଚନର ସୁବିଧା କରାବାର୍ ଲାଗି ସରକାରଙ୍କର ଏଇଟା ଗୁଟେ ମହତ୍ୱାକାଂକ୍ଷା ପ୍ରୋଜେକ୍ଟ। ଆଉ ବର୍ତ୍ତମାନ ତକ୍ ଇ ପ୍ରୋଜେକ୍ଟ କମ୍ପ୍ଲିଟ୍ ନାଇଁ ହୁଏ। ଅନେକ ବାଦ ବିବାଦ, ଅନେକ ଉତ୍ଥାନ ପତନ ମାଧ୍ୟମରେ ଇ ଲୋୟର ସୁକତେଲ ଡ୍ୟାମ୍ ଆଜି ସମସ୍ତଙ୍କର ସାମ୍ନାରେ ଠିଆ ହେବାର୍କେ ଯାଉଛି। ଆଉ ଅନେକ କିଛି କାମ ବାକି ଅଛେ, ଅନେକ କିଛି ହେଇଯାଇଛେ। ଆଉ ବହୁତ ଅଞ୍ଚଳକେ ଆମର୍ ଲୋଇସିଙ୍ଗା, ବଲାଙ୍ଗୀର ଜିଲ୍ଲାର ଲୋଇସିଙ୍ଗା ଅଞ୍ଚଳ, ସିଆଡ଼େ ଚୂଡ଼ାପାଲି, ହଡ୍ଡାଟାଲ, ସେ ଅଞ୍ଚଳକେ ଆମର୍ ପାଏନ୍ ଯୋଗାବାର୍ ଲାଗି ଚାଷ୍ ଜମିକେ ଇ ମହତ୍ୱାକାଂକ୍ଷା ପ୍ରୋଜେକ୍ଟ। ଆଉ ଅନେକ ଲୋକ୍, ଅନେକ ଗାଁ ଇନ ଅସ୍ତିତ୍ୱ ହରେଇ ଦେଇଛନ୍ ଇ ଲୋୟର ସୁକତେଲ ପ୍ରୋଜେକ୍ଟ ହେବାର୍ ଲାଗି। ଅନେକ ଲୋକ୍ ବିସ୍ଥାପିତ ହେଇଛନ୍। ଅନେକ ଦୁଃଖର କାହାନୀ ସବୁଆଡ଼େ ଶୁଣବାର୍ ଲାଗି ମିଲୁଛେ। ଆର୍ ଅନେକ କିଛି ଇନ ଇତିହାସ ପାଲଟି ଯାଇଛେ ଇ ଲୋୟର ସୁକତେଲ ପ୍ରୋଜେକ୍ଟରେ। ସେ ଯାହା ବି ହଉ, କିଛି ଲୋକର୍ ଅସୁବିଧା, କିଛି ଲୋକର୍ ଦୁଃଖରେ ଆଜି ଚିର ମରୁଡ଼ି ପ୍ରପୀଡ଼ିତ ବଲାଙ୍ଗୀର ଜିଲ୍ଲା ବହୁତ ଆଗକେ ଯିବାର ଗୁଟେ ସପନଟେ ଦେଖିଛେ। ଦେଖାଯାଉ ତାହା କେତେ ସଫଲ ହଉଛେ। ଧନ୍ୟବାଦ।